ହ୍ୟାଲୋ, ହାଏ, ନମସ୍କାର। ଫିର୍ ଥରେ ସ୍ୱାଗତ ଗୁଟେ ନୂଆ ଭିଡ଼ିଓରେ। ଆଶା କରୁଛେଁ ସମସ୍ତେ ବହୁତ ଭଲରେ ଥିବେ। ତ ଡିସେମ୍ବର ଲାଷ୍ଟ ଲାଷ୍ଟକେ ଇଟା ହଉଛେ ତାର୍ ମାନେ ଠିକ୍ ଟାଇମ୍ ଭୁଜି କରି ଯିବାର୍ ଲାଗି, ଆଉ ସେଥିର୍ ଲାଗି ଆମେ ବି ଆର୍ ରହି ନାଇଁ ପାରିକିରି 400-500 ଲେଖେନ୍ ବାହାର କରିକିରି ଆମେ ବାହାରି ପଡ଼ଲୁ ଆମର୍ ସୋନପୁର ମହାନଦୀ ଭିତରକେ ଭୁଜି କରବାର୍ ଲାଗି। ଆର୍ ମହାନଦୀ ଭିତରେ ଏନ୍ତା ଜାଗା, ବହୁତ ବଢ଼ିଆ ବଢ଼ିଆ ଜାଗା ମାନେ ଅଛେ, ଆଉ ଆପଣମାନଙ୍କୁ ଦେଖାମି। ଭିଡ଼ିଓକେ ଏଣ୍ଡ ତକ୍ ଦେଖୁନ୍, ଆର୍ ନିଶ୍ଚୟ ଚ୍ୟାନେଲ୍ ଯଦି ନୂଆ ଅଛନ୍ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, ସେୟାର କରବେ। ତ ଦେଖୁନ୍, ଡଙ୍ଗା ଯେତେ ଆଗକେ ଆଗକେ ଯାଉଛେ, ସେତେ ଆମର୍ ଦିଲ୍ ପୁରା ଧଡ଼କି ଧଡ଼କି ଯାଉଛେ। ଆର୍ ଫେର୍ ବି ଆମେ ସେଟା ବି ତାର୍ ମାନେ ନିଜର୍ ଦିଲ୍ରେ ହାତ୍ ରଖିକିରି ଆମେ ଫେର୍ ବି ଯାଉଛୁଁ ଅକାତ୍ କାତ୍ ପାନି ଧରି। ଆର୍ କିଛି ଚିନ୍ତା କରବାର୍ ନାଇଁନ। ଇନେ ଆମର୍ ମଝିରେ ଅଛନ୍ ମା ଲଙ୍କେଶ୍ୱରୀ ଦେବୀ। ମା ଲଙ୍କେଶ୍ୱରୀ ଦେବୀଙ୍କୁ ଆମେ ସବୁବେଲେ ଇନୁ ଯାଏସୁଁ, ଯେତେ ବି ମାଛ୍ ମରା ଡଙ୍ଗା ବି ଆଏସି, ସବୁ ମା ଲଙ୍କେଶ୍ୱରୀଙ୍କର୍ ଆଶୀର୍ବାଦରୁ ହିଁ ଇନେ କେଭେ କୌଣସି ଅଘଟନ୍ ନାଇଁ ଘଟବାର୍ ଥାଲି। ଆଉ ଆଜି ପର୍ଯ୍ୟନ୍ତ ଯାହା ବି ଦେଖି ଆସୁଛୁଁ, ମା ଲଙ୍କେଶ୍ୱରୀ ସମସ୍ତଙ୍କୁ ସାହା ହଉଛନ୍। ଆର୍ ଆମର୍ ମା ଲଙ୍କେଶ୍ୱରୀ ମନ୍ଦିର, ତାଙ୍କର୍ ବି କିଛି ଇତିହାସ ଅଛେ, କାହାଣୀ ଅଛେ, ସେଟା ବି ମୁଇଁ ଆପଣମାନଙ୍କୁ ପରେ ନେକ୍ସଟ ଭିଡ଼ିଓରେ ଆପଣମାନଙ୍କୁ ଜଣାମି। ଫିଲହାଲ ତ ଆଜି ଆମେ ଯାଉଛୁଁ ଭୁଜି କରି, ଆଉ ମନ୍ଦିର କେନ୍ତା ତାମାନେ ଝଲସୁଛେ ଦେଖିପାରୁଥିବେ। ପୁରା ପାଗ ବି ମସ୍ତ ହେଇଛେ। ପାଗ ମସ୍ତ ସାଙ୍ଗେ ମନ୍ଦିର, ମାଙ୍କର ମନ୍ଦିର ପୁରା ବହୁତ ବଢ଼ିଆ ଝଲସୁଛେ। ଯେତେ ବି ବଢ଼ି ଆସୁ, ଯେତେ ବି ଝଡ଼ ତୋଫାନ ଆସୁ, ହେ ମନ୍ଦିର ହେନ୍ତା ନ ଏକା ଠିଆ ହେଇଛେ। ସେଟା ହଉଛେ ଆମର୍ ମା ଲଙ୍କେଶ୍ୱରୀଙ୍କର କୃପା ଆଉ କରୁଣା। ଆଉ ସେଥିର୍ ଲାଗି ବି ଇ ନଦୀ ଭିତରେ ତାମାନେ କେଭେ କୌଣସି ଅଛେ ଏନ୍ତା ବହୁତ କିଛି କିମ୍ବଦନ୍ତୀ ମାଙ୍କ ନାଁରେ, ତ ଯେତେ କହିଲେ ବି ତ ବହୁତ କମ୍ ଆଏ। ଆମେ ଯେତ୍କି ଜାନିଛୁଁ, ସେତ୍କି ମୁଇଁ ଆପଣମାନଙ୍କୁ କହିଲି ମୋର୍ ଭିଡ଼ିଓରେ। ତ ଆହୁରି ବି ଆଗକେ ବହୁତ କିଛି କହେମି। ତ ଆମେ ମାଙ୍କର ଦର୍ଶନ ବି କଲୁଁ ଆଉ ବହୁତ ବଢ଼ିଆ। ଆର୍ ଇନେ ଗୁଟେ ଯାତ୍ରା ବି ହେସି, ସେ ଯାତ୍ରା ନିଶ୍ଚୟ ଦେଖି ଆସବେ। ଚୈତ ମାସେ ହିଁ ହେସି ଆଉ ବହୁତ ବଢ଼ିଆ ଯାତ୍ରା ହେସି ଆର୍ ବହୁତ ଲୋକ ସେନେ ସାମିଲ ହେସନ୍। ତ ଦେଖୁନ୍ ଦେଖୁନ୍, ଆମେ ଆମର୍ ଡେଷ୍ଟିନେସନ୍କେ ପହଞ୍ଚି ଆସ୍ଲୁନ। ଆଉ ପହଞ୍ଚିବା ସାଙ୍ଗେ ସାଙ୍ଗେ ସମସ୍ତେ ବହୁତ ପୁରା ଏନ୍ଜୟ କରୁଛୁଁ, ଯେହେତୁ ଗୁଟେ ତାମାନେ ନ୍ୟୁ ଇୟର୍ ପାଖାପାଖି ତାମାନେ ଏଇଟା ଗୁଟେ ଭୁଜି ହେସି ସବୁ ବର୍ଷ। ଆଉ ଆମେ ଆନିଥିଲୁ ମଟନ୍, ଏଇଟା ରନ୍ଧା ହେଇଥିଲା। ଦେଖୁନ୍, ମଟନ୍ କେନ୍ତା ପୁରା ମସ୍ତ ହେଇଛେ ପୁରା, ଆଉ ବହୁତ ତାମାନେ କ୍ୱାଲିଟି ଲାଗୁଛେ ପୁରା। ଆଉ ତାରପରେ ଏଇଟା ରାତିରେ ଭୁଜି ଭୁଜା ସାରିକିରି ଖାଇକି ଏଇଟା ଫେର୍ ଫେରଲୁ, ଫେର୍ ଅନ୍ଧାର ହେଇଗଲାନ। ତ ଭିଡ଼ିଓଟା କେନ୍ତି ଲାଗଲା ତ ନିଶ୍ଚୟ କମେଣ୍ଟ ସେକ୍ସନରେ ଜଣାବେ। ଜୟ ହିନ୍ଦ, ଜୟ ଭାରତ।